ଏକ୍ଚୁଆଲି ଆମେ ଏଟା ଖାଇବାଟା ମାଗୁଛୁଁ, ନି ଦେବାର, ଜଲଦି ବୋର୍ ହେଇଗଲୁ ନ, ନାହେଲେ ଏଇ ଚୌକି ପିଣ୍ଡା ଖେଇଦେମୁ ଏନ୍ତା ବୋଲଛନ୍। ଟିଙ୍କୁ କହୁଥିଲେ, ମୁଇଁ ନି କହେ, ମୁଇଁ ଭଲ୍ ପିଲା ହେ। ତ କାଣା କହେବାକେ ଚାହୁଁଛ? ଇ ଚ୍ୟାନେଲ କେ ସମସ୍ତଙ୍କୁ କହୁଛୁ ଆମେ କି ସବସ୍କ୍ରାଇବ କରିଦେବ, ଲାଇକ୍ କରିଦେବ, ସେୟାର କରିଦେବ। ଫଟୋ ମାରଲୁ ଏଇଠି। ପାଖେ ଥିବାର ଘଣ୍ଟି ବଟନ କେ ତ ମିଲି କାଣା ଏଇଟା, କାଣା ଗୋଟେ କହ। ମୁଇଁ ଖାଇଲେ କହେମି, ମୋର୍ ତାକତ ନାଇଁ ନ। ବୋଇଲେ ଭାତ ଖାଇଲେ କରୁଛନ୍ତି। କେନେ ରହିବ? ଯେନ୍ ହେବା ହୋ। ଜଲେ ନି ଦିଅ, ଜଲେ ନି ଦିଅ। କାଁ ବୋଲବେ ମତେ କହ ତ ଲୋକ୍। ଚୁପ୍! ତୋର ଘରେ ତୋର କୁନୁଆ, ତୋର କୁନୁଆ ବଡ଼ କି ମୋର କନିଆ ବଡ଼ ରେ? ତ ମୋର କନିଆ ବଡ଼ ଯେ ଏନ୍ତା ଇ ହିସାବ ହବ ଏଇଟା? ଯେ ରେ ତେ ଆ ଚୁପଚାପ ନ ବସିଆ। ଆ, ବସ୍। ବସଲି ଯେ ତମେ। ମତେ ବି ଇଆଡ଼େ ଦେଲ। ଏଟା ଦେଇଛ ଆର୍ କଲର ଦେଇଛ, କଲର ଦେଇଛ। ଏଟା ଥିଲା ତ। ହଁ। ନାଇଁ, ଲଗାବାର କେ ପଡବା। କି ଲଗେଇ ଦେଇଥିବେ? ହ୍ୟାପି ହୋଲି ବାବା। କ୍ୟାମେରା ଅନ୍ ହେଲେ ଲଗା ତ। କିଛି ନା ହୋ, ହ୍ୟାପି ହୋଲି ବାବା। ଆର୍ କିଛି ନି ଭାଇ, ଚାଲ। ଇନୁ ଯାଉ ଟିକେ, ଆର୍ ହାତ ଗୁଟେ, ଗୁଟେ, ଗୁଟେ। ହାତ ରଖିଥ ନା, ହାତ ରଖିଥ। ହ୍ୟାପି ହୋଲି ବାବା। ହଁ, ହାତ ରଖିଥ। ହ୍ୟାପି ହୋଲି। ବାକି ସବକେ ମାର ଗୁଲି, ହ୍ୟାପି ଗୁଲି। ଗାଲି ଗାଲି ନାଇଁ, ହ୍ୟାପି ହୋଲି। ଗାଲି ମାଲି ନାଇଁ। ନୋ ଗାଲି, ନୋ ମାଲି। ହ୍ୟାପି ହୋଲି। ନୋ ଗାଲି, ନୋ ମାଲି, ଖାଲି ହ୍ୟାପି ହୋଲି, ଖାଲି ହ୍ୟାପି ହୋଲି। ଆର୍ ଆଉ ଗୁଟେ ର। ମୋର୍ କଥା ମାନ। ହଁ, ହେଲା। ବଢ଼ିଆ ସୁନ୍ଦର ଦିଶଲୁ, ଚକଚକ ହେଇଗଲୁ। ଏ, ତେରୁ ନି, ତୁମେ ଏଇଟା ତୁମେ ଜବରଦସ୍ତି ଚାଲ, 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 ବୋଲ। ଅଲଗା ଚାଲ, କଥା, କଥା, କଥା। ମୁଇଁ ଛତା ପେର ଧରମି ହୋ। ମଖାବା ଯେ। ହଁ। ଚାଲ, ଗାଡ଼ି ଚାଲ ବୋଲେ ମଖେ ଚାଲ ନି। ହଁ। ତେରୁ ପରା ମାଟି କରିଛି, ପରା।